ସାର୍ ନମସ୍କାର, ଟ୍ରୁ ଭାଲ୍ୟୁ ସମ୍ବଲପୁର। ଦେଖୁନ୍, ଆଜି ତ ବର୍ଷା ବର୍ଷି ହଉଛେ, ତ ବହୁତ କଷ୍ଟମର କମେଣ୍ଟ କରିଛନ୍, ବର୍ଷା ହେଲେ ବି ଭିଡିଓ ଛାଡୁନ୍। ତ ଠିକ୍ ଅଛେ, ଆପଣ ଲାଗି ହେଲା ବର୍ଷା ହେଲେ ବି ଛାଡ଼ମା। ତ ଆଜି ୱାଗନର ଦେଖାମା, ତ ଯିମା ଭିଡିଓ ଦେଖି। ତ ତାର ଆଗରୁ ସାର୍ ଟିକେ ସବସ୍କ୍ରାଇବ କରିଦେବେ, ଭିଡିଓକେ ଟିକେ ଲାଇକ୍ କମେଣ୍ଟ କରିଦେବେ। ତ ଚାଲୁନ୍, କାର୍ତ୍ତିକ ବାବୁକେ ଇନଭାଇଟ୍ କର୍ମା, ଆର୍ ସାଙ୍ଗେ ସାଙ୍ଗେ ଆମେ ଦେଖମା ୱାଗନର ଗାଡ଼ି। ବର୍ଷା ହଉଛେ, ଫିର୍ ବି ଆମେ ଭିଜି ଭିଜି ଦେଖିଦେମା। ଆଜି ଆପଣଙ୍କୁ ବି ଭଲ ଲାଗ୍ବା ନା ସାର୍, ଡେଲି ଡେଲି ଭିଡିଓ ଟିକେ ଦେଖ। ନମସ୍କାର ଆଜ୍ଞା। ତ ସାର୍ ଯେନ୍ତା କହିଲେ, ଆମର ଗାଡ଼ି ନିକି ୱାଗନର ଗାଡ଼ି ଆସିଛେ। ତ ପହଲା କାଣା କର୍ମା, ଆମେ ତାର ଭ୍ୟୁ ନେଇଯିମା ସାର୍, ପୁରା ଆପଣଙ୍କୁ ପୁରା 360 ଭ୍ୟୁ ଦେଖେଇଦେମା। ତ ଗାଡ଼ିର ପୁରା ଆମେ କଭର କରିଦେମା। ଗାଡ଼ି ପହଲା ଆଉଟସାଇଡରୁ କେନ୍ତା ଅଛେ, ଗାଡ଼ି କେନ୍ତା ଦିଶୁଛେ, ଗାଡ଼ିରେ କାଣା ସ୍କ୍ରାଚେସ୍, କାଣା ଆପଣଙ୍କୁ କାଣା ଟିକେ କିଛି ପୁରା ଟିକିନିକି ସବୁ ଦେଖେଇଦେମା। ଦେଖୁନ୍, ଆସଲା ଏଇଟା 2018 ମଡେଲର ଗାଡ଼ି ଆଜ୍ଞା, ୱାଗନର ଚକୋଲେଟ୍ କଲରରେ ଅଛେ। ପୁରା best condition, best two best condition ଗାଡ଼ି ରହୁଛେ ଆଜ୍ଞା ଏଇଟା ୱାଗନର। ଦେଖିପାରୁଥିବେ, ବହୁତ ବଢ଼ିଆ କଣ୍ଡିସନରେ ଅଛେ। ଗାଡ଼ିରେ ଟିକେ କାମ ନାଇନ ଆଜ୍ଞା, ଚାନ୍ନାର ବି କାମ ନାଇନ ଗାଡ଼ିରେ। ଆପଣ ଖାଲି ଆସୁନ୍, ନଉନ୍ ଗାଡ଼ିକେ ସାର୍, ଚଲଉନ୍ ଗାଡ଼ିକେ। ତାର ଇଣ୍ଟେରିୟର ଦେଲେ ଦେଖାମି, ହେତେଲେ ବି ଆପଣ ପୁରା ଖୁସ୍ ହେଇଯିବେ। ଇହାନି ତାର ଆଉଟସାଇଡରୁ ଦେଖି ପକଉନ୍, କାଣା ଅଛେ କାଣା ନାଇଁ ଗାଡ଼ି। ଇଏ 2018 ମଡେଲର ଗାଡ଼ି ରହୁଛେ ଆଜ୍ଞା ଏଇଟା। ତ ଗାଡ଼ିଟା ତ ଦେଖିଲେ ସାର୍, ତ ଏବେ ଆମେ ତାର ଯେନ୍ଟା ଅଛେ ସବୁ ଗୁଟ ଗୁଟ କରି ଟିକିନିକି କରି ଆପଣଙ୍କୁ ବତାମା ସାର୍। ତ ଗାଡ଼ି ହଉଛେ 2018ର ଗାଡ଼ି ଏ। ଗାଡ଼ି ବହୁତ କମ୍ ରନିଂ ହେଇଛେ ଆଜ୍ଞା। ଆଉ ଗାଡ଼ିର କଣ୍ଡିସନ ଦେଖିଲେ ଯେନ୍ ହିସାବେ ଦିଶୁଛେ, ତାର ଇଣ୍ଟେରିୟର ବି ପୁରା ହେଇ ହିସାବେ ମେଣ୍ଟେନ୍ କରି କରି ରଖିଛନ୍ ସାର୍। ଯେନ୍ କଷ୍ଟମର ବି ରଖିଥିଲେ, ପୁରା ଗାଡ଼ି ବହୁତ ବଢ଼ିଆ କଣ୍ଡିସନରେ ରଖିଥିଲେ। 18ର ଗାଡ଼ି, ରନିଂ ହେଇଛେ ସାର୍ ମାତ୍ର ଆପଣଙ୍କର 30,000 ଆଜ୍ଞା। ରନିଂ ମାତ୍ର 30,000 ରନିଂ ହେଇଛେ। ତ 18ର ଗାଡ଼ି, VXI ଅଛେ, 1000 CC ଇଞ୍ଜିନରେ ଆସବା। ତ ତାର ଇଣ୍ଟେରିୟର ବି ଆମେ ଟିକେ ଦେଖିପାରମା ଆଜ୍ଞା, ଆସୁନ୍। ତ ଦେଖୁନ୍ ସାର୍, କେନ୍ କଣ୍ଡିସନରେ ଗାଡ଼ି ଦିଶୁଛେ ଯେ ନା କିଛି ପଲିସ ଫଲିସ ଗାଡ଼ିକେ କିଛି କରା ନାହିଁ। ବହୁତ କଷ୍ଟମର ଭାବୁଥିବେ କି ନାଇଁ ପଲିସ କରା ହେଇଛେ, ବଟ୍ କିଛି ପଲିସ ନା କରା ହିଁ। ଦେଖୁନ୍। ନର୍ମାଲ ସାର୍, ପୁରା ଏଇଟା ଯେନ୍ତା ଗାଡ଼ି ହେଇଛେ, ଆମର ନିକେ ରଖିବେ। ଆମର ନିକେ ଯେନ୍ତା ଗାଡ଼ି ହେଇଛେ, ହେ କଣ୍ଡିସନରେ ଗାଡ଼ି ଅଛେ ଆଜ୍ଞା। କେବେ ରଖିବେ? ଗାଡ଼ିର କଣ୍ଡିସନ ପୁରା ଏବେ ଏବେ ଆଇଲା ଗାଡ଼ି, ପୁରା ଏଇ କଣ୍ଡିସନରେ ହିଁ ଗାଡ଼ି ଅଛେ। କିଛି ଆମେ ତାର ଉପରେ କିଛି ମାନେ କିଛି ଆପ୍ଲାଏ ନାହିଁ। କାଁ କରି ବୋଲେ ଦେଖୁନ୍, ମୋର ହାତେ କିଛି ଲାଗବାର ନାଇଁ। କାଁ କରି ବୋଲେ ଆମେ କିଛି ପଲିସ ନା କରା ହିଁ। ଗାଡ଼ିର ପୁରା ଏଇଟା ଅରିଜିନାଲ ଅଛେ ଆଜ୍ଞା, ଯେନ୍ତା ଅଛେ ପୁରା ହେନ୍ତା ଅଛେ ଆଜ୍ଞା। ଦେଖୁନ୍, ଆପଣ ଦେଖିପାରୁଥିବେ। ତ ଚାଲୁନ୍, ଇଣ୍ଟେରିୟର ଯେନ୍ଟା ଆମର ଫଙ୍କସନ ମାନେ ଅଛେ, ଏଥିରେ ଦେଖିଦେମା। କମ୍ଫର୍ଟେବଲ ତ ବହୁତ ବଢ଼ିଆ ଲାଗୁଛେ। ବହୁତ ବହୁତ କମ୍ଫର୍ଟେବଲ। ନିଜର ପୁରା କ୍ଲିନ୍ ଅଛେ, 18ର ଗାଡ଼ି ଅଛେ। ମୋର ପାଖେ 50,000 ତ ଆଜ୍ଞା, ମୁଇଁ ଗାଡ଼ିକେ ନେଇ ଯାତି ଆଜ୍ଞା। ଯେ କାର୍ତ୍ତିକ ବାବୁ, କିଲୋମିଟର କେତେ ଚାଲିଛେ ଟିକେ ଦେଖାମା? କିଲୋମିଟର ମାତ୍ର ଆପଣ ଏକ୍ସପେକ୍ଟ ନାଇଁ କରିବେ ସାର୍। ଦେଖୁନ୍, ଯେନ୍ଟା କହିଲି, 30,000। 30,800। ବାহ, ବହୁତ ବଢ଼ିଆ ଅଛେ। 30,870 କିଲୋମିଟର ଚାଲିଛେ। ମାନେ ବହୁତ କମ୍ କିଲୋମିଟର ଚାଲିଛେ। ଆଉ କଣ୍ଡିସନ ବି ୱାଗନର ବହୁତ ବଢ଼ିଆ ଅଛେ। ଆଉ ୱାଗନରରେ ଆଉ ଗୁଟେ ଭଲ୍ ଜିନିଷ କାଣା ଅଛି କୁହନ୍ତୁ? ହାଇଟ୍। ଆଜ୍ଞା, ଆଜ୍ଞା। କାର୍ତ୍ତିକ ବାବୁ? ହାଇଟ୍। ତାର ହାଇଟ୍ ଗୁଟେ ବହୁତ ବଢ଼ିଆ ଅଛି, ହାଇଟ୍ ବଢ଼ିଆ ଅଛି। ଆଉ ଗୁଟେ ଲେଗ ରୁମ୍, ଆଉ ଗୁଟେ ହେଲା ଗେଟ୍। ଦେଖୁନ୍, ଡୋରରେ ଯେନ୍ତା ପୁରା ଖୁଲବାରଟା 95 ଡିଗ୍ରୀ ସେଲସିୟସରେ ଗେଟ୍ ଖୁଲବା। ଇଜିଲି ଏଣ୍ଟ୍ରି, ଇଜିଲି ଏକ୍ସଷ୍ଟ, ମାନେ ଇଜିଲି ଜଣେ ଆରାମସେ ଢୁକି ପାରବେ। ସେଟା ଗୁଟେ ଭଲ୍ ଜିନିଷଟେ ୱାଗନରରେ। ଆଉ ପଛାଡ଼େ ବି ତ ବହୁତ ସ୍ପେସିୟସ୍ ଅଛେ, ଆଗଡ଼େ ବି ସ୍ପେସିୟସ୍ ଅଛେ, ବହୁତ ଭଲ୍ ଲାଗୁଛେ। ତ ଟିକେ ରାଉଣ୍ଡ ଟେ ବୁଲିକରି ଆମା କେଁ? ରାଉଣ୍ଡ ଟେ ବୁଲି ଆମା ଆଜ୍ଞା। ହଁ, ଆଗ ପଛ ଟିକେ କରିଦେମା। ଆଗ ପଛ ଟିକେ କରିଦେମା। ଠିକ୍ ଅଛେ, ସାର୍ ମାନଙ୍କୁ ଟିକେ ଦେଖିଦେମା, ଆଗ ପଛ ଟିକେ କରିଦେମା। କେନ୍ତା ଲାଗୁଛେ ଯେ, ବର୍ଷା ହଉଛେ ତ, ଫିର୍ ବି ସାର୍ ମାନଙ୍କୁ ଟିକେ ଦେଖାମା। ପହଲା ପଛକେ କରିଦଉଁ, ତାପରେ ଆଗକେ କର୍ମା, ଫିର୍ ବୁଲି ବୁଲା କରି ଆନମା। ଗାଡ଼ି ତ ଭଲ୍ ଅଛେ, ସ୍ମୁଥ ଲାଗୁଛେ ବି। ଆଗକେ ନୁ ଟିକେ ରାଉଣ୍ଡ ମାରମା। ଚାବି କେତେଟା ଅଛି? ଚାବି ଆଜ୍ଞା, ଏଥିରେ ଆପଣଙ୍କୁ ଦୁଇଟା ମିଳିବା ଆଜ୍ଞା। ଦୁଇଟା ମିଲବା। ତ ଦୁଇଟା ମିଲବା, ଦୁଇଟା ଆମର remote lock. Music remote lock sir, power window ଆସବା ଏଥିରେ, ଚାରିଟା କି ଚାରିଟା ସେଣ୍ଟ୍ରାଲ ଲକ୍ ବି ଅଛି। ସେଣ୍ଟ୍ରାଲ ଲକ୍ ବି ଅଛି। ମ୍ୟୁଜିକ ପ୍ଲେ କରବା ଲାଗି ଆପଣଙ୍କର ପାଖେ ଗୁଟେ ରିମୋଟ ବି ଏଥିରେ ସାର୍, କଷ୍ଟମର ଟା ଦେଇଛନ୍। ବହୁତ ବହୁତ ବଢ଼ିଆ। ଦେଖୁନ୍, ତାପରେ ଆମର ରିୟର ଟିକେ ଖୋଲିଦେମା। ଆଜ୍ଞା, ଟିକେ ଟିକେ ଦେଖୁନ୍, ଚାଲୁନ୍, ଟିକେ ଟିକେ ବି ଖୁଲମା ଟିକେ। ତ ଆଜ୍ଞା ଦେଖୁନ୍। ୱାଇପର ଅଛେ, କାର୍ତ୍ତିକ ବାବୁ? Wiper sir. ଆଉ ଗୁଟେ ଜିନିଷଟେ, କାର୍ତ୍ତିକ ବାବୁ, ଏଥିରେ ଆଉ ଗୁଟେ ଜିନିଷଟେ ଅଛେ, ନୂଆ ଜିନିଷଟେ। କାଣା କହିବି? ଆଜ୍ଞା। ଇ ଗାର୍ଡଟା ଜାନିଛନ୍? ଇଟା ହେଲା ଡିଫଗର। ଆଜ୍ଞା। କାଣା ଅଛେ? ଡିଫଗର ଅଛେ। ଡିଫଗର ଅଛେ ପ୍ଲସ୍ ଟିଣ୍ଟେଡ ଗ୍ଲାସ। ଟିଣ୍ଟେଡ ଗ୍ଲାସ ମାନେ କାଣା? କିଛି ବି ଆପଣଙ୍କର ପଥର ଫଥର କାଣା ବାଜିଲେ ଅନଲି ଚଡ଼କି ଯିବା। ଡିଫଗର ମାନେ କାଣା ଅଛି କହୁନ୍ ତ? ଏଇଟା ଗୋଟେ ପାନି ପୁନା ଏକ୍ସଟ୍ରା ପ୍ରୋଟେକ୍ଟ ଲେୟର ଗୋଟେ ରହୁଛେ ସାର୍ ଏଥିରେ। ପାନି ପୁନା ଯଦି ରହିଗଲା, ଆଜ୍ଞା, ତ ଡିଫଗର ବଟନ ମାରଲେ ପୁରା ଏଟା କ୍ଲିନ୍ ହେଇଯିବା। ଆଜ୍ଞା। Plus spoiler. Spoiler ଅଛେ। ସ୍ପଏଲର ବି। ପୁରା ମସ୍କୁଲାର ଷ୍ଟାଇଲିଶ ଲୁକ୍ ଲାଗି। Stylish plus safety. Safety ଲାଗି। ବହୁତ ବଢ଼ିଆ ଦିଶୁଛେ। ସ୍ପଏଲର ଏକ୍ସଟ୍ରା କିଛି କଷ୍ଟମର ଲଗାବା ନାଇଁ ପଡ଼େ। ଏକ୍ସଟ୍ରା କିଛି। ମାନେ ପୁରା ଫିଟେଡ୍ ଅଛେ। ପୁରା ଫିଟେଡ୍ ଅଛେ। ବହୁତ ବଢ଼ିଆ। ତାପରେ ଦେଖିଦେମା ଲଗେଜ ସ୍ପେସ୍। ବାह, ଲଗେଜ ସ୍ପେସ୍ ପାର୍ସଲ ଟ୍ରେ ବି ଅଛେ। ଏଥିରେ ଦେଖୁନ୍, ଡଲ୍ ଫଲ୍ କିଛି ଆମେ ରଖିପାରମା। ତଲେ ଆପଣ ଷ୍ଟେପନି, ଜାକ୍, ରଡ୍ ସବୁ ଅଛେ। ଏଇ ଦେଖିଦେମା। ବାह, ଟାୟାର ବି ଦେଖୁନ୍, ପୁରା ଚକାଚକ। ଜାକ୍ ରଡ୍ ବି ଏକ୍ସଟ୍ରା ଘିନବାର୍ ନାଇଁ ପଡ଼େ। ଟାୟାର ବି ବେଶୀ ୟୁଜ ନାଇଁ ସାର୍, କାଁ ବୋଇଲେ ଦେଖୁନ୍, ପୁରା ତାର ମ୍ୟାଚ୍ କରୁଛେ ପୁରା ଏଇଟା। ଷ୍ଟେପନିଟା ଦେଖି ପାରୁଥିବେ, ଏଥିରେ ଆମେ ଜାନି ପାରସୁଁ କି ଟାୟାର କେତେ କାଣା ୟୁଜ ହେଇଛେ। ଯଦି ଖୁଲି ଦେଇତେ ବେଲେ ଅଲଗା ଅଲଗା ହେଇଯାଇତା। ଆଉ ଗୁଟେ କଷ୍ଟମର, ବହୁତ କଷ୍ଟମର କିନି ନାଇଁ ଦେଖନ୍, ବାହାରେ ଯେତେବେଲେ ଗାଡ଼ି ନେସନ୍, ଆକ୍ସିଡେଣ୍ଟ। ଦେଖୁନ୍, ଇ ରବର ହବର ଦେଖୁନ୍, ଇଟା ଇନ ଆପଣ ଜାନି ପାରବେ ଗାଡ଼ି ଆକ୍ସିଡେଣ୍ଟ ହେଇଛି କି ନାଇଁ। ଇଟା ପୁରା ଆକ୍ଚୁଆଲ କଲର। ଆଉ ଗୁଟେ ଆମର ସେଥିରେ ଡୋରରେ ଦେଖିଦଉନ୍, ଇ ଗାଡ଼ିଟା ଆକ୍ସିଡେଣ୍ଟ ହେଇଛି କି ନାଇଁ। ଇ ଜିନିଷଟା ବାହାରେ କେହି ନାଇଁ ଦେଖନ୍, କିନ୍ତୁ ଆମେ ଏଇଟା ଆପଣଙ୍କୁ ଦେଖାମୁ ପୁରା ୱିଥ୍ ପ୍ରୁଫ, ୱିଥ୍ ପ୍ରୁଫ ଦେଖାମୁ, ଖୁଲି ଖୁଲି ଦେଖାମୁ। ଇଟା ଜିନିଷ ବାହାରକେ ଆପଣ ଗଲେ, ରିକ୍ୱେଷ୍ଟ ହେ, ବାହାରକେ ଗଲେ ସବୁ ଜିନିଷଟା ଖୁଲବେ, ଦେଖବେ ଯେ କେନ ଏଟା ହେଇଛେ ଆକ୍ସିଡେଣ୍ଟ। ଆକ୍ସିଡେଣ୍ଟ ହେଲେ ଏ ଜଣା ପଡ଼ିଯିବା। ବହୁତ ବଢ଼ିଆ ଅଛି ଗାଡ଼ି। ତ ଆର୍ ଲୁକ୍ ତ ଦେଖଲା, VXI top model. VXI। ଇଆଡ଼େ ଟାୟାର ଫାୟାର ତ ବହୁତ ଲାଷ୍ଟ ସେଗମେଣ୍ଟ ଏଟା ଟପ୍ ମଡେଲ ହେ ଆଜ୍ଞା। ଟାୟାର ଫାୟାର କେନ୍ତା ଅଛି? ଟାୟାର ଫାୟାର ପୁରା ସବୁ ଅଛି ଆଜ୍ଞା, ଦେଖୁନ୍। ବିଟ୍ ଫିଟ୍ ଦେଖୁନ୍। ଆଙ୍ଠି ଯାଉଛି ପୁରା, ବିଟ୍ ଅଛି ଦେଖୁନ୍। ବହୁତ ବଢ଼ିଆ ଅଛି। ବିଟ୍ ଅଛି ଯେ। ତ ଆଉ ଥରେ ଆମେ ଚାରିଆଡ଼େ ଦେଖିଦଉଁ, ଲାଷ୍ଟ ଆମେ ଡିଟେଲ କହିଦେମା ଆଉ ଥରେ, ହଁ। ପ୍ରାଇସ୍ କହିଦେମା ସାର୍ ମାନଙ୍କୁ। ରୁଫ୍ ଫୁଫ୍ ଦେଖିଦିଅ, ଉପରେ ଦେଖିଦିଅ, ୱାଇପର ଟିକେ ମାରିଦଉଁ। କାର୍ତ୍ତିକ ବାବୁ, ବର୍ଷା ହଉଛି କାଏଁ ଯେ? ବର୍ଷା ହଉଛେ ଆଜ୍ଞା, ବର୍ଷା ହେଲେ ବି ଦେଖାମା। ବର୍ଷା ହେଲେ ବି ଦେଖାମା ତ? ହେଲେ ବି ଦେଖାମା। ଆଉ ଶୁଣୁନ୍, ଇ ଗାଡ଼ି ଦେଖଲା ପରେ କେନ୍ଟା ଦେଖାମା ଫିର୍? ଆଉ ଗୁଟେ ଆମର ପାଖେ ଅଲ୍ଟୋ ଆଇଛେ ସାର୍। ଅଲ୍ଟୋ ଆଇଛେ ତ? ଅଲ୍ଟୋ ବି ଦେଖିଦେମା ତ? ହଁ। ଠିକ୍ ଅଛେ, ଏକା ସାଙ୍ଗେ ଦୁଇଟା ଦେଖିଦେମା। ତ ଇଟା ଡିଟେଲ କହିଦଉନ୍ ପ୍ରାଇସ୍ ଫ୍ରାଇସ୍ ର। ସାର୍, ପ୍ରାଇସ୍ ତ ହେନ୍ତା କହେବାର୍ କେ ଗଲେ ଇଟା 18ର ଗାଡ଼ି ହେ, କିନ୍ତୁ ଦେଖିଛନ୍ ପୁରା ବହୁତ କମ୍ ରନିଂ ହେଇଛେ। ତ ଗାଡ଼ିର ପ୍ରାଇସ୍ ଆମେ ରଖିଛେଁ ସାର୍ ଏଟାକେ 3,50,000 ଆଜ୍ଞା। ବହୁତ ବଢ଼ିଆ, 3,50,000। 50,000 ଆଜ୍ଞା। 18ର ଗାଡ଼ି, ୱାଗନର VXI model, kilometre? 30,800। 30,800। ଆଉ କାଣା ମିଲବା? ଆଉ କାଣା ନେବେ ସାର୍? ହେଁ? ଫାଇନାନ୍ସ ବି ହେଇଯିବା? ଫାଇନାନ୍ସ ଇଜିଲି ଆଭେଲେବଲ। କେତେ ଡାଉନ ପେମେଣ୍ଟ ଦେମା? ଡାଉନ ପେମେଣ୍ଟ ଆପଣଙ୍କର 70-80 ହଜାର ଦେଲେ ହେଇଯିବା ଆଜ୍ଞା। 60-70 ହଜାର ବି ଦେଲେ ବି ହେଇଯିବା। ଯେନ୍ସି ଲୋକେସନ ଆଇଲେ ବି ଆମେ କରିଦେମା ଫାଇନାନ୍ସ ବି, କିଛି ଅସୁବିଧା ନାଇଁ। ତ ଆମେ ନେକ୍ସଟ ଗାଡ଼ି ଯିମା? ନେକ୍ସଟ ଗାଡ଼ିକେ ଯିମା ସାର୍। ଚାଲୁନ୍, ଲାଇଟ୍ ଫାଇଟ୍ ଟିକେ ବନ୍ଦ କରିଦେମା, ଆଉ ଆସବେ ଦେଖବେ ଗାଡ଼ି, ଆର୍ ଟେଷ୍ଟ ଡ୍ରାଇଭ୍ ବି କରବେ। ତ ଏଛେନ୍ କେ ଗାଡ଼ି ଯିମା? ଚାଲୁନ୍, ସ୍ମଲ୍ ଗାଡ଼ି, ଅଲ୍ଟୋ ଗାଡ଼ି, ଯେନ୍ଟା ଆପଣଙ୍କୁ ପସନ୍ଦ, ଚାଲୁନ୍ ଯିମା। ତ ଚାଲୁନ୍ ସାର୍, ଗାଡ଼ି ଆସିଗଲା ଅଲ୍ଟୋ 800, ହ୍ୱାଇଟ୍ କଲର। ତ ଯିମା, ପହଲା ଟିକେ ଗାଡ଼ି ଟିକେ ଆଉଟଲୁକ୍ ଟିକେ ଦେଖିଦେମା, ଟୋଟାଲ ଭିଡ଼ିଓ ଟିକେ ଦେଖିଦେମା, ତାପରେ ମୁଇଁ ଡିଟେଲ କହିଦେବି। ଚାଲୁନ୍, ଦେଖିଦେମୁ ଟିକେ ଗାଡ଼ିର। ତ ଦେଖଲେ ସାର୍ ଗାଡ଼ିର ଭିଡ଼ିଓ, ତ ତାର ଡିଟେଲ କହେବେ, ଫିର୍ କାର୍ତ୍ତିକ ବାବୁ ଡାକମା, ନାହେଲେ ଖରାପ ଭାବବେ। କାର୍ତ୍ତିକ ବାବୁ, ସାର୍ ମାନେ ଗୁଟେ ଡିଟେଲ ଟିକେ କହିଦଉନ୍। ଆଜ୍ଞା, ତ ଗୁଟେ ରେଡ୍ ଅଲ୍ଟୋଟେ ଛଡ଼ା ହେଇଥିଲା, କିନ୍ତୁ କାଁ କର୍ମା, ଯେନ୍ ଦିନ ଛଡ଼ା ହେଲା, ହେଦିନ ବୁକିଂ ହେଇଥିଲା। ତ ଫିର୍ ଆମେ ଆପଣଙ୍କର ଲାଗି ଆଉ ଗୁଟେ ନୂଆ ନେଇକରି ପଲେଇ ଆଇଛୁ ଆଜ୍ଞା, ଧୋବ୍ କଲର୍‌ର, ହ୍ୱାଇଟ୍ କଲର୍‌ରେ, ଯେନ୍ଟା କି ବହୁତ ଲୋକଙ୍କର ପସନ୍ଦ ଆସି, ଅଲ୍ଟୋ ଅଛେ ଆଜ୍ଞା, 800 ଅଲ୍ଟୋ ଆଜ୍ଞା, VXI ରେ ଅଛେ, 2016 ମଡେଲର ଅଲ୍ଟୋ ହେ, ଅଲ୍ଟୋ 800 VXI, 2016ର ଗାଡ଼ି ଆଜ୍ଞା। ଗାଡ଼ି ସାର୍ ଆପଣଙ୍କୁ ଫାର୍ଷ୍ଟ ଓନରରେ ମିଲବା। ଇଟା ବି ୱାଗନର ବାଗିର ବହୁତ କମ୍ ରନିଂ ହେଇଛେ ଆଜ୍ଞା। ଇଟା ବି ଆପଣଙ୍କର ଜେନ୍ୟୁନ୍ 42,000 କିଲୋମିଟର ରନିଂ ହେଇଛେ ଆଜ୍ଞା, 42,000 ରନିଂ, ଏକ ନମ୍ବର ଓନର, ଅଲ୍ଟୋ 800 ଆଜ୍ଞା, 2016ର। ଆଉ କାଣା ଦରକାର ଆଜ୍ଞା ଆପଣମାନଙ୍କୁ? ତ ଚାଲୁନ୍ ଆସୁନ୍, ଇତାର ବି ସେ ୱାଗନର ଭଳିଆ ଇଣ୍ଟେରିୟର ଟିକେ ଇତାର ବି ଦେଖିଦେମା ଆଜ୍ଞା। ତ କାର୍ତ୍ତିକ ବାବୁ, ଆଜ୍ଞା। ତାର ଡିଟେଲ କହିଦେମା ଅଲ୍ଟୋର। ହଁ, ବେଷ୍ଟ ପ୍ରାଇସ୍, ଯେନ୍ଟା କି ବହୁତ ମାଇଲେଜ ବାଲା ଗାଡ଼ି ଯାହାକେ ଦରକାର ଅଛି ଅଲ୍ଟୋ। ୱାଗନର ବି ହେନ୍ତା ନାଇଁ, ୱାଗନର ବି ବହୁତ ଆପଣଙ୍କର 20+ ମାଇଲେଜ ଦେବା, କିନ୍ତୁ ଅଲ୍ଟୋଟା ଟିକେ ତାର ଠାନୁ ଆଜ୍ଞା ଅଧିକା ମାଇଲେଜ। କଷ୍ଟମର ମତେ ଫିଡବ୍ୟାକ୍ ଦେଇଥିଲେ ଆଜ୍ଞା। ଯେ ଅଲ୍ଟୋର ମାଇଲେଜ 23+ ଯାଉଛେ। ଆଜ୍ଞା। ଟ୍ରୁ ହେ କି କାଣା? ଟ୍ରୁ, ଟ୍ରୁ ହେ ସାର୍। ଟ୍ରୁ ହେ। ଟ୍ରୁ ହେ। ଆକ୍ଚୁଆଲି ଟ୍ରୁ ହେ। 23 ଚାଲୁଛେ। ସେକେଣ୍ଡ ହେଲା, ଏଥିରେ ଫଙ୍କସନ କାଣା ଅଛି କହିଦେମା ସାର୍ ମାନଙ୍କୁ। ଆଜ୍ଞା। ଦୁଇଟା ପାୱାର ୱିଣ୍ଡୋ। ଦୁଇଟା ପାୱାର ୱିଣ୍ଡୋ, ଦୁଇଟା ମ୍ୟାନୁଆଲ ଆସବା। ଦୁଇଟା ପାୱାର ୱିଣ୍ଡୋ ଆଉଛେ। ଦୁଇଟା ପାୱାର ୱିଣ୍ଡୋ ଆସୁଛେ। ଏସି ତ ଅଛେ। ଏସି ବି ଅଛେ। ମ୍ୟୁଜିକ ସିଷ୍ଟମ ଅଛେ, ବହୁତ ବଢ଼ିଆ। ବସବା ଲାଗି କମ୍ଫର୍ଟେବଲ। ଏଥିରେ ଆଉ ଗୁଟେ ଏଥିରେ ଭଲ ଜିନିଷ କାଣା ଜାନିଛନ୍? ଏତେ ଏବେ ଦୁନିଆରେ କାଁ ହେଇଗଲା, ଟ୍ରାଫିକ ସମସ୍ୟା ବଢ଼ିଗଲାନ। ଆଜ୍ଞା। ତ ଟ୍ରାଫିକ ଲାଗି, ରୋଡ ଜାମ ଲାଗି ଅଲ୍ଟୋ ସବୁଠୁ ବେଷ୍ଟ ଗାଡ଼ି। ବେଷ୍ଟ ଗାଡ଼ି ହେ ସାର୍। ଟ୍ରାଫିକ ଯେନ ଚାହିଁଲେ ଢୁକେଇ ଦେବେ, ଆପଣ ଯେନ ଚାହିଁଲେ ବଡ଼ ଗାଡ଼ି ରଖିଛନ୍, ଏସୟୁଭି ଟେ ନେଇକରି ଗଲେ ଟାଉନ ରେ ଆପଣଙ୍କୁ ବହୁତ ପ୍ରୋବ୍ଲେମ ଆଜ୍ଞା। ବହୁତ ପ୍ରୋବ୍ଲେମ। ତାର ପ୍ଲସ ଅଲ୍ଟୋ ଆପଣଙ୍କୁ ମାଇଲେଜ ବି ଦେବା। ବହୁତ ବଢ଼ିଆ। ତାର ଟର୍ନିଂ ରେଡିୟସ ବି କମ, ବହୁତ କମ ଜାଗାରେ ଛିଙ୍ଗଲି କରି ଆପଣ ଆରାମ ସେ ଇଜିରେ ହେ ଜିନିଷଟା ସବୁଠୁ ଭଲ ଜିନିଷ ହେ। ତ ବହୁତ ବଢ଼ିଆ। ତ ଚାଲୁନ୍ ଯିମା, ଟିକେ ପଛଆଡ଼େ ବି ଲୁକ୍ ଫୁକ୍ ଟିକେ ଦେଖିଦେମା। ଆଜ୍ଞା। ଆଉ ପ୍ରାଇସ୍ ବି ସାର୍ ମାନଙ୍କୁ କହିଦେମା। ତ ଦେଖମା ସାର୍, ତାର ଡିଗି ଫିଗି ଟିକେ ଦେଖିଦେମା, କ୍ଲିନ୍ ଅଛେ, ଦେଖିଦଉନ୍। ବାह, ବହୁତ ବଢ଼ିଆ ଅଛେ। ତାପରେ ତାର ପାର୍ସଲ ଟ୍ରେ, ଏତେ ଡଲ୍ ଫଲ୍ କିଛି ରଖିପାରବେ। ତାପରେ ଆପଣ ଦେଖୁନ୍, ଜେକ୍, ରଡ୍, ପାନା, ଷ୍ଟେପନି ସବୁ ଅଛେ। ଆର୍ ତାର ଷ୍ଟେପନି ବି ଆଜ୍ଞା ପୁରା ଦେଖୁନ୍, ଏତି ହେନ୍ତା ନାଇଁ, ପୁରା ବହୁତ ବଢ଼ିଆ ଅଛେ। ତ ବହୁତ ବଢ଼ିଆ। ତ ମୁଇଁ ଦେଖୁଛେଁ ପ୍ରାୟ ଗାଡ଼ି ଟ୍ରୁଭ୍ୟାଲୁରେ ବଢ଼ିଆ ବଢ଼ିଆ ଗାଡ଼ି ମାନେ ଆଉଛେ, କିନ୍ତୁ ନୂଆ ଗାଡ଼ି ମିଲବାର୍ ଲାଗି ହେଲେ, ଭଲ୍ ଗାଡ଼ି ମିଲବାର୍ ଲାଗି ହେଲେ ଆପଣ ଲାଇକ୍ ସବସ୍କ୍ରାଇବ୍ କରବା ପଡ଼ବା, ଡେଲି ଭିଡ଼ିଓ ଦେଖବା ପଡ଼ବା, ନୋଟିଫିକେସନ୍ ଲେଖା ପଡ଼ବା ଯେ ଆପଣ କାଁ ଗାଡ଼ି ବି ଦରକାର, ଅପଡେଟ୍ ଆମେ ଡେଲି ଡେଲି କରମୁ। ତ ଦେଖୁନ୍, ଆଉ ଥରେ ଦୁହି ଗାଡ଼ି ୱାଗନର ଏଣ୍ଡ ଅଲ୍ଟୋ କମ୍ପେୟାର କରୁନ୍, ଆପଣଙ୍କୁ ଯେନ୍ଟା ବେଟର ଲାଗୁଛେ, ଆସୁନ୍ ଭିଡ଼ିଓ ଦେଖୁନ୍। ଆଉ କିଛି କାଣା କହେମା କାର୍ତ୍ତିକ ବାବୁ? ଆଉ କହେମା ସାର୍, ଟିକେ ପ୍ଲିଜ ଟିକେ ଲାଇକ୍ କରୁନ୍, ଟିକେ ସବସ୍କ୍ରାଇବ୍ କରୁନ୍। ହଁ, ଲାଇକ୍ ସବସ୍କ୍ରାଇବ୍ ଟିକେ କରିଦଉନ୍। କରିଦଉନ୍ ଆଜ୍ଞା। ଆଉ ନେକ୍ସଟ ଭିଡ଼ିଓ ବି ଆସବା। ନେକ୍ସଟ ଭିଡ଼ିଓ ବି ଆଇବା ଆଜ୍ଞା। ଅପକମିଂ ଭିଡ଼ିଓ ଆସବା। ଆସୁଛେ। ତ ଦେଖିଦଉନ୍। ଆଉ ମେନ୍ ଜିନିଷ କାଣା ହେଲା ଆଉ ଗୁଟେ କାର୍ତ୍ତିକ ବାବୁ, ଆଜ୍ଞା। ଯେନ୍ ପ୍ରାୟ କଷ୍ଟମର କହୁଛନ୍ କିଛି ଅପଗ୍ରେଡ କରବାର୍ ଲାଗି, ମାନେ ତାକର ପାଖେ କିଛି ପୁରୁଣା କାର ଥିଲେ ସେମାନେ ଅପଗ୍ରେଡ କରିପାରବେ। ହଁ। ପୁରୁଣା ଗାଡ଼ି ଦେବେ, ଆମରନୁ ଗାଡ଼ି ନେବେ। ପୁରୁଣା ଗାଡ଼ି ଦେବେ, ନୂଆ ଗାଡ଼ି ବି ନେଇ ପାରବେ। ଇ ସୁବିଧା ବି ଆମର ଟ୍ରୁ ଭ୍ୟାଲୁରେ ଆଭେଲେବଲ ଅଛେ। ତ ଆସୁନ୍ ଟ୍ରୁ ଭ୍ୟାଲୁ ସମ୍ବଲପୁର, ଆଉ ଗାଡ଼ି ଦେଖୁନ୍ ୱାଗନର ବା ଅଲ୍ଟୋ 800। ଠିକ୍ ଅଛେ ସାର୍, ରହିଲୁ, ଧନ୍ୟବାଦ।